ଜୟ ମା ସମଲାଇ ସରକାରୀ କେନ୍ଦ୍ର ପ୍ରକଳ୍ପ ଉଚ୍ଚ ବିଦ୍ୟାଳୟ ଖୁଟଣାପାଣି। ତ ଭିତରକେ ଟିକେ ଯାଉଁ। ତ ଇଟା ଦେଖ, ଆମର୍ ସେବା ବାଲେ ତାର୍ ମାନେ ସାଫ ସୁତରାରେ ଲାଗି ଯାଇଛନ୍। ଏଟା ସ୍କୁଲ ଦେଖ, ଏଟା ସବୁ କାମ ଚାଲିଛେ। ଏଟା ଦେଖୁଥିବ, ଇନ ଦାଦାକେ ଟିକେ ପଚରାମା। ଦାଦା, ଏଟା କେନ୍ତା ହିସାବେ ସାଫ କରୁଛ? ଇଟା କେଁ? ହଏ। ଇଟା ରିଏଲ କରବାକେ ପଡ଼ଲେ କାଲି ଗୁଟେ ଆମର ଗୁଟେ ଭୁଜା ଠେଲାଟା ଅଛେ ବୋଲେ ତ। ହଁ। ମୁଇଁ ଆର୍ ତମର ଦଳପତି ଭଞ୍ଜା, ଯେନ୍ଟା ବିଶ୍ୱନାଥ ଦଳପତି। ଆର୍ ଭୁଜା ଠେଲାରେ ଖାଉଥିଲୁ ବୋଲେ ଲୋକ୍ ଯୋଡ଼େ ଆସଲେ ଦେଖିଲେ ସନ୍ଧ୍ୟାରେ ଆରୁ ଇଟା ଖୁଟଣାପାଣି ଇଏ ଲେଖା ହେଇଛେ। ଇଟା ସରକାରୀ କେନ୍ଦ୍ର ଉପ ପ୍ରକଳ୍ପ ବିଦ୍ୟାଳୟ ବୋଇଲେ ଆରୁ ଏ ତ ଭୂତ ଖୁଟି ସାଙ୍ଗେ ସମାନ ହେଇଛେ। କେନ୍ତା ଏକା ସେ ଶିଖିତ ଗାଁ ପାଠ ପଢୁଛନ୍ ଲୋକମାନେ, ଚାକିରି ବାକିରି କେନ୍ତା ସ୍କୁଲ ଅସବା ବୋଇଲେ। ସେ ସମୟରେ ବିଶ୍ୱନାଥ ଥିଲେ। ଇ କଥା ଶୁନଲେ ଆର୍ ବିଶ୍ୱନାଥ ପୁରା ତାକର୍ ମୁଡ୍ ଗାଇ ଦେଲେ। ଧନ୍ୟ ଆମର ଜୀବନ ବୋଇଲେ, ଯାହାର ସ୍କୁଲରେ ପାଠ ପଢୁଛେ ବୋଇଲେ। ରାତି ବେଲେ ନେଇକରି ଭାଇମାନେ ସବୁ ବଗା କରିଛନ୍, ରାତି କୁହାକୁହି କରିକି ସକାଲେ ଜିନିଷଟା ତିଆରି ହେଇଥାଏ। ସେମିତି ଭୁଏ ବଡ଼ାରେ କିଏ ନିନ, କେବଳ ସେ ବିଶ୍ୱନାଥ ବାବୁ ଉତ୍ପତ୍ତି କରିକି ତାଙ୍କର ମାଧ୍ୟମରେ ଏଟା କରୁଛୁ। ଆମର ପିଣ୍ଟୁ ଗୁଡ଼ିଏ, ବିଶ୍ୱନାଥ ଉତ୍ପତ୍ତି, ଆର୍ ବି ଆମର ଅଛନ୍ ସେ ଏଇଟା କରୁଛୁ। ଆର୍ ଆମେ ତାର କଥା ମାନେ ଯାହାର ନିଜର ଛୁଆ ପିଲା ପଢୁଛନ୍ ବୋଇଲେ କରୁଛୁ। ଏଥି କିଛି ଅର୍ଥ ଫର୍ଥ କିଛି ନାହିଁ, ଆମେ ମଧ୍ୟ କରୁଛୁ। ନାଇଁ, କାଣା କି ଦାଦା, ଇନ ଯେନ୍ ମାନେ ସେବା କାମ କରବ, ତ ସେ ଯେନ୍ ମାନେ ଲୋକମାନେ ଅଛନ୍ ନାଇଁ ଆଜ୍ଞା, ସେମାନେ କାଣା କରସନ୍, ନାଇଁ ସରକାରରୁ ପଇସା ଆସିଥିବା, ନାଇଁ ତ ଏମାନେ କେନ୍ତା କରି କାମ କରବେ, ସେ କଥା କହେସନ୍ କି ନି, ସେ କାରଣ ଲାଗି ଟିକେ ପଚରାବାର ପଡୁଥିଲା ତ। ନାଇଁ, ଏଥି କିଛି ଅର୍ଥ ନି ଆସେ, ଫର୍ଥ ନି ଆସେ, କିଛି ନି। ଦିନେ ଅର୍ଥ ଆସିଯିବା କଥା ଭାବ। କାଲି ଆମେ ଦେଖିଛୁ, ଗୋଟେ ଟିକେ ଶୁଣିଛୁ, ଗୋଟେ ସାଙ୍ଗେ ସାଙ୍ଗେ କରିଛୁ ବୋଲେ, କେନ୍ ଗୋଟେ ଅର୍ଥ ସାଙ୍ଗେ ସାଙ୍ଗେ ନାଇଁ, ଲୋକ୍ କହେସନ୍, ଲୋକମାନେ କହେସନ୍ କି ନି ଦାଦା? ହେଟା ଯେନ୍ମାନେ କହେସନ୍ କି ହେଟା ତାକର ଜ୍ଞାନ ବଲବାରଟା ନି ଥାଏ। ତାକର ଅନ୍ତର ଖାଇ ଏଥିସନ୍ ଜିନିଷ ପଇସାକୁ। ସେ ଅଭ୍ୟାସଟା ସେ ବୋଲେ, ସେମାନେ କହିପାରୁଥିବେ। ତାର ଖାଇବାର ଅଭ୍ୟାସଟା ବଢ଼ି ଯାଇଥିସି କି ନା, ଆଗରୁ ଏନ୍ତା ଅନୁଷ୍ଠାନ ଜିନିଷ। ଯେନ୍ମାନେ ଏଟା କହେସନ୍, ସେଟା ହେଇ କଥା। ଅଲଗା କିଛି ନାଇଁ। ଯାହା ବି ହଉ, ଭଲ୍ ସେବା କାମଟେ ଚାଲିଛେ। ଯାହା ବି ହଉ, ଆଜ୍ ବହୁତ ଭଲ୍ କାମଟେ ହେଇଛେ, ଯେନ୍ଟା କି ଆମର୍ ଖୁଟଣାପାଣି ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟ ଆଜ୍ ବହୁତ ଦିନ ଆଗରୁ ଏଇଟା ଭୂତ କୋଠରୀ ହେଇଯାଇଥିଲା, ଆଜି ସଫା ସୁତୁରା ହଉଛେ। ଆଉ ଆମର୍ ଯେନ୍ମାନେ ସେବାରେ ଅଛନ୍, ତାଙ୍କୁ ଟିକେ ଦେଖେଇ ଦେସି। ଏ ଦେଖ, ଆମର୍ ସମସ୍ତେ ଆମର୍ ଲୋକମାନେ ଅଛନ୍, ଆମର୍ ଭାଇମାନେ। ତ ଆମର୍ ଗାଁର ଛୁଆମାନେ ପଢ଼ବେ, ଯେମିତି ଆଦିବାସୀ ଛୁଆମାନେ। ଏଇଟା ସେ ସ୍କୁଲ ତ ଭାଙ୍ଗି ବି ଯାଇଛେ, ତାର୍ ଲାଗି ବି ଲାଗ୍ମା ଏଇଟା ସଲା ଖରାପ ହେଇଯାଇଛେ। ମୁଇଁ ଆଗକେ ଟିକେ ଦେଖେଇ ଦଉଛେ। ଏଇଟା ଦେଖ, ବହୁତ କମ୍ ଦିନୁ ସ୍କୁଲଟା ଖରାପ ହେଇଗଲା। ଏଇଟା ପଢ଼ିଲେ ଆପଣ ଜାନିଯିବେ ନ। ତ ସ୍କୁଲଟା ବନ୍ଦ ହେଇକି ରହିଥିଲା, ଭୂତ କୋଠରୀ ଭଳିଆ ଦିଶୁଥିଲା। ସେଥିର୍ଲାଗି ଆମେ ଆମର୍ ଯେନ୍ ଅଛନ୍ ଆମର୍ କ୍ଲବ୍ର ପ୍ରେସିଡେଣ୍ଟ ଆଉ ଆମର୍ କ୍ଲବ୍ର କର୍ମକର୍ତ୍ତା ସମସ୍ତେ ଭାବନୁ।